ସବକୁ ଜୁହାର, ଜୟ ମା ସମଲେଇ। ଆଉ ଇଟା ହଉଛେ ପାର୍ଟ 2 ଫ୍ରେଣ୍ଡ, ଡଙ୍ଗରଗଡ଼ର। ଏଇଟା ଦେଖୁନ୍, 500ଟା ସିଢ଼ି ଚଢ଼ି ସାରିଲା ପରେ ନା ଏଇଟା ଭୋଲେ ବାବାଙ୍କର ଗୁଟେ ମନ୍ଦିରଟେ ଥିଲା। ତାର୍ ପରେ ଆମେ ଫେର୍ ଆଉ ସିଢ଼ି ଚଢ଼ମା 500-600ଟା। ତ ଏଇଟା ଦେଖୁନ୍, ତ ଆଉ ଇ ଶିବଲିଙ୍ଗଟା ନା ଫ୍ରେଣ୍ଡ, ମତଲବ ପାତାଲ ଫୁଟା ଶିବଲିଙ୍ଗ ଏ। ତ ବହୁତ ଭଲ୍ ଲାଗଲା ବାବାଙ୍କର ଦର୍ଶନ କରି ସାରିଲା ପରେ। ତାର୍ ପରେ ଆମେ ଚଢ଼ଲୁ, ଆଉ ଏଇଟା ଫାଇନାଲି ଆମେ ପହଞ୍ଚି ଗଲୁ ମାତା ବମଲେଶ୍ୱରୀ ମନ୍ଦିର ନିକେ। ଏଇଟା ଦେଖୁନ୍, ବହୁତଟେ ଭିଡ଼ ଥିଲେ, ସେଥିଲାଗି ମୁଁ ଭଲସେ ଭିଡ଼ିଓ କରି ନି ପାରୁଥିଲି। ଆଉ ତ ପୂଜା ଜଲ୍ଦି ଜଲ୍ଦି କରି ପକାଲୁ। ତାର୍ ପରେ ଏଇଟା ମା'ର ଗୁଟେ ଫଟୋ ମୁଇଁ ଉଠେଇଥିଲି। ଏଇଟା ଦେଖୁନ୍, ମା'କେ ଦର୍ଶନ କରି ପକଉଁ। ତାର୍ ପରେ ନା ଫ୍ରେଣ୍ଡ, ଏଇଟା ଆମେ ଉତରୁଥିଲୁ ତଲକେ, ଆଉ ଉପରୁ କିଛି ଏନ୍ତା ଭ୍ୟୁ ଦେଖା ଯାଉଥିଲା, ବହୁତ ସୁନ୍ଦର ଦେଖା ଯାଉଥିଲା ଭ୍ୟୁ। ପୁରା ଉପରେ ଅଛୁ ଆମେ ମାନେ, ଏଇଟା ଦେଖୁନ୍। ଆଉ ନା ଫ୍ରେଣ୍ଡ, ତାର୍ ପରେ ଆମେ ଏଇଟା ତଲକେ ଆମେ ସଭେ ଉତରୁଥିଲୁ। ବହୁତ ଲୋକମାନେ ଚଢ଼ୁ ବି ଥିଲେ ଆଉ ବହୁତ ଉତରୁଥିଲେ। ଆଉ ଥକି ଯାଉଥିଲେ ନା ଲୋକମାନେ, ତ ବସି ଯାଉଥିଲେ। ଆଉ ଆମେ ଭାବଲୁ କି ଟିକେ ତଲେ କା ବସମା, ଇନେ ନାଇଁ ବସୁ କହେଲୁ। ଗୋଡ଼ ମାନେ ତ ବହୁତ ଥରଉଥିଲା, ଚଢ଼ି ଚଢ଼ି ନା ଥକା ଲାଗୁଥିଲା। ଏଇଟା ଦେଖୁନ୍, ଆମେ ହେ ତଲେ ନା ବସମୁ କହୁଛୁଁ, କାଏଁଯେ କି ଇନେ ରେଷ୍ଟ କରବାର୍ ଲାଗି ଜାଗା ମାନେ ଅଛେ, ବସବାର୍ ଲାଗି ସୁବିଧା। ଆଉ ନା ଫ୍ରେଣ୍ଡ, ଏନର୍ ଗୁଟେ ଇ ଜିନିଷଟା ସୁବିଧା ଭଲ୍ ଲାଗଲା କି ହର୍ ଜାଗାରେ ବସବାର ସୁବିଧା ଅଛେ ଆଉ ପାନିର ସୁବିଧା ଅଛେ। ସେଥିର୍ ଲାଗି କାହାକେ ମାନେ କିଛି ବି ନାଇଁ ଲାଗେ। ପାଏନ୍ ଯଦି ତମେ ଧରିକିରି ବି ନି ଆସବ ନା, ଏନେ ପାଏନ୍ର ସୁବିଧା ଅଛେ, ଫିର୍ ଥଣ୍ଡା ପାଏନ୍ ଆଉ ଏଇଟା ଲାଗିଛେ ଫିଲ୍ଟର। ତ ବହୁତ ଭଲ୍ ଲାଗଲା। ଆଉ ଆମର୍ ନା ବାଗଡ଼ିର ଯେନ୍ କର୍ମାଲର ଅନ୍ଧାରୀ ପର୍ବତ ନି ଅଛେ, ହେନ୍ତା ଏକା ଏ, ବଟ୍ ଆମର୍ ଏନେ ନା କିଛିର ସୁବିଧା ନାଇଁ ନ, ଲେକିନ୍ ଇନେ ଅଛେ। ହେଟା ଦେଖୁନ୍, ଏଥି ପଛାଡ଼ି ଯେନ୍ ଲୋକମାନେ ଅଛନ୍ ନା, ହେଟା ରୋପୱେରେ ଯେ ଯେ ମାନେ ଆସିଥିଲେ ନା, ହେଟା ଇଆଡ଼େ ଆସୁଛନ୍ ଦର୍ଶନ କରବାର୍ ଲାଗି ମା'କେ। ଆଉ ତାର୍ ପରେ ନା ଫ୍ରେଣ୍ଡ, ଏଟା ଦେଖୁନ୍, କେତେଟା ଦୁକାନ ଅଛେ ଇନେ, ଆଉ ବହୁତ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ବି ମିଲୁଥିଲା। ଲେକିନ୍ ନା ମୁଇଁ କିଛି ନି ଘିନେ କହେଲି, କାଏଁଯେ କି ମୁଇଁ ବୋହି ନି ପାରେ କହେଲି। ଆଉ ମାନେ ଘିନୁଥିଲେ କହ ତ, ଆଉ ସାଙ୍ଗମାନେ, ସେମାନେ କହେଲେ କି ଆମେ କାଁ କାଣା ନେଇକିରି ଯିମୁ କହିକି। ମୁଇଁ କହେଲି କି ତଲେ ଘିନବି, ତମେ ମାନେ ଉପରେ ଘିନବ, ନେଇକିରି ଯିବ କହିକିରି। ମୁଇଁ କାଏଁଯେ ଉପରକେ ଚଢ଼ି ଚଢ଼ି ଥକା ଲାଗି ଯାଉଥିଲା ନା, ତଲକେ ଉତରବାର୍ ଲାଗି ଏବେ ଗୋଡ଼ ମାନେ ଥର ଥରଉଛେ। ଆଉ ଜାନିଛ ତ କେନ୍ତା କରି ଉତରି ଯାଏସିଁ ବୋଲଛେ, କିନେ ଯଦି ବସିଦେବ ଟିକେ ଅଛେ ବେଲେ ପୁରା ଗୋଡ଼ ରହିଯାଉଛେ। ଆଉ ତାର୍ ପରେ ନା ଫ୍ରେଣ୍ଡ, ଏଟା ମୁଇଁ ପଲେଇ ଆସଲି ଫଟୋ ଉଠାବାର୍ ଜାଗାକେ। ଆଉ ଦେଖବ, ହର୍ ଜାଗାରେ ଫଟୋ ଉଠାବାର୍ ଲାଗି ଥିସି, ତ ମୁଇଁ ଇନେ ଗୁଟେ ଫଟୋ କ୍ଲିକ୍ କରସି, କାଏଁଯେ କି ଇନର୍ ଗୁଟେ ମେମୋରି ରହେବା କହିକିରି ଇନେ ଫଟୋଟେ ଉଠେଇ ପକାଲି। ଆଉ ତାର୍ ପରେ ଫେର୍ ମୁଇଁ ଗଲି ତଲକେ ଏଟା। ଆଉ ଫାଇନାଲି ମୁଇଁ ଏଟା ନା ତଲକେ ଉତରି ଗଲି, ପୁରା ତଲକେ। ଆଉ ମାଡେ ନା ମୁଇଁ କୁସେର୍ ରସ୍ ପିଇଲି ଆଉ ଫ୍ରୁଟି ମାନେ, କାଁ କରବ, କିଛି ଖାଇନି କହ ତ। ଆଉ ସଭେ ଆସଲେ ଖାଏମୁ କହେଲୁ, ଆଉ ନା ସଭେ କେନ୍ତି ରହିଗଲେ, ତ ମୋର୍ ରିଚାର୍ଜ ବି ନିନ, ସେଥିର୍ଲାଗି ମୁଇଁ ଫୋନ୍ ନି କରବାର୍। ଆଉ ଫାଇନାଲି ଏଟା ଆମେ ତଲକେ ଉତରିକିରି ମୁଇଁ ଇନା ବସ୍ମି କହୁଛେଁ। ଏଟା ଦେଖୁନ୍, ବାହାରର ହେନ୍ତା କିଛି ଭ୍ୟୁ ଆଉ ବାହାରର ନଜାରା ଏଟା। ଆଉ ଇନେ ନା ତଲେ ବି ବସବାର୍ ଲାଗି ଜାଗା ଅଛେ। ଆଉ ଇନେ ନା ସେ କାଣା କହେସନ୍ କି ବାନ୍ଧସନ୍, କାଣା କହେସନ୍ ଯେ ଯାହାର ମନ୍ନତ୍ ଥିସି। ଆଉ ସଭେ କହେସନ୍ କି ମନ୍ନତ୍ ପୁରା ଇନେ ପୁରା ହେସି ସମସ୍ତଙ୍କର, ଯେନ୍ ବି ମନ୍ନତ୍ ମାଗିଥିବ ନା, ଦିଲ୍ ସୁ ଯଦି ମାଗବ ବେଲେ ମା ପୁରା କରସନ୍। ଆଉ ବ୍ଲଗ୍ ଭଲ୍ ଲାଗଲେ ଫ୍ରେଣ୍ଡ, କମେଣ୍ଟଟେ କରବେ, ଲାଇକ୍ ସବସ୍କ୍ରାଇବ୍ କରବାର୍ ଭୁଲବେନି, ଆଉ ମତେ ଟିକେ ସପୋର୍ଟ କରବେ। ଜୟ ମା ସମଲେଇ, ଜୟ ଜଗନ୍ନାଥ।